କାଣା ଏ? ଦୁର୍ଗା ମା। ଏଲୋ ଏଲୋ ବୋଇଲେ ଦୁର୍ଗା ମା। ହେଁ? ଏଲୋ ଏଲୋ ବୋଇଲେ ହଉଛେ ଆସ ଆସ। ଆମେ ଦୁର୍ଗା ମାକେ ଡାକୁଛୁଁ ଯେ ଦୁର୍ଗା ମା, ତୁମେ ଆସ ଆମର୍ ପାଖକେ। ଆଜି ହଉଛେ ଦଶରା ମାସର ସପ୍ତମୀ ତିଥି, ଯେନ୍ ଦିନ କି ଦୁର୍ଗା ମାକୁ ଡକା ଯାଏସି, ହଁ କି ନାଇଁ? ତ ଗୀତ ଦେଖଲା, ନାଚ ଦେଖଲା, ନାଟକ ବି ଦେଖଲା। ଇଛେନକା ଆଉ ଗୁଟେ ନାଟକ ଦେଖମା, ଯାହାକେ ନିର୍ଦ୍ଦେଶନା ଦେଇଛନ୍ ରୋମାଞ୍ଚଲ ବିଶ୍ୱାସ ସାର୍, ଆଉ ପରିବେଷଣ କରବେ 8, 9, 10ର ଛାତ୍ରଛାତ୍ରୀମାନେ। ତ ଜୋରଦାର ତାଲି ଦେଇକରି ସେମାନଙ୍କୁ ଫେର୍ ଥରେ ସ୍ୱାଗତ କର୍ମା ତାଙ୍କର ଡ୍ରାମା ଲାଗି। ଆଜ୍ଞା, ନମସ୍କାର। ବସ, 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 ବସ। ଚୁପଚାପ ବସ। ନିଜ ନିଜ ରୋଲ ନମ୍ବର ପକାଅ। ରୋଲ ନମ୍ବର 1। ଆଜ୍ଞା ସାର୍। ରୋଲ ନମ୍ବର 2। ଆଜ୍ଞା ସାର୍। ରୋଲ ନମ୍ବର 3। ଆଜ୍ଞା ସାର୍। ରୋଲ ନମ୍ବର 4। ଆଜ୍ଞା ସାର୍। ରୋଲ ନମ୍ବର 5। ରୋଲ ନମ୍ବର 5। ଇଲା ବାନା ଗୁରୁ କେନ୍ତା ନାଇଁ, ମାସେ ହେଲାନ ତାଲ୍। ସାର୍, ସେ ପଢ଼ି ନାଇଁ ଯାଏ କହୁଛେ। କାଁ ହେଲା ଯେ? କେ ଜାନେ? କାମ ଅଛେ, ନାଇଁ ଆସେ ବୋଲଛେ। ନାଇଁ ଆସେ ବୋଲଛେ? ହଁ। ଯଅ ତ, ଟଟୁଆକେ ଡାକି ଆନ ବୋଲେ ଟିକେ ଯଅ। ହଁ। ଟଟୁଆ ଦାଦା, ତମକୁ ଆଜ୍ଞା ଡାକୁଛନ୍। ହଁ, ହଁ, ଯାଉଛେଁ। ଓ ଆଜ୍ଞା, ମତେ ଡାକୁଥିଲେ କାଏଁ? ହଁ, ହଁ। କେନ୍ଥି ଲାଗି? ସେ ଲେବାନ ତାଙ୍କର ମାସେ ନାଇଁ ହେବାର, ତାଙ୍କର ଘର ଲୋକ ଟିକେ ଡାକି ଆନବା ଯାଅ ଟିକେ ଯାଅ। ହଁ, ହଁ, ଡାକି ଯାଉଛେଁ। ତାଙ୍କର ମା ବାବୁକେ ଡାକିଦେବ, ତାର ଲେବାନକେ ବି ଡାକିଦେବ ସାଙ୍ଗେ। ହଁ, ହଁ। ଠିକ୍ ଅଛେ, ଯାଅ, ଡାକିଦେବ ଯାଅ। ହଁ, ହଁ। ଘର୍ ଦୁଆର୍ ମେଲା ଅଛେ, ଘରେ କେ କେ ଅଛ କାଏଁ? ହଁ, ହଁ, ଅଛୁ, ଅଛୁ। କିଏ ଯେ ଭୁସ କରି ଢୁକି ଯାଉଛ? ମୁଇଁ ସ୍କୁଲର ହେଡ୍ ପିଅନ ଠେଟୁଆ। ଓ, ଠେଟୁଆ କେ? ହଁ, ହଁ। ସ୍କୁଲର? ଆସ, ହଁ। ଆସୁନ୍, ଆସୁନ୍। ହଁ, ହଁ। ବସ, ବସ, ବସ। ଏ ନନି ମା, ଯା ତ ପାଏନ୍ ଗ୍ଲାସେ ଆନବୁ ଯା। ଧରୁନ୍ ଆଜ୍ଞା, ଧରୁନ୍। ଯେ କେଡ଼େ କାମେ ଆଇଲେ ଆଜ୍ଞା? ଆଜ୍ଞା, ମୁଇଁ ସେ ଲାଇବାନ ଗୁରୁ ମାସେ ହେଲାନ ପଢ଼ି ନାଇଁ ଯିବା ଯେ ଆଜ୍ଞା ଡକେଇଥିଲେ। ଯେ ଲାଇବାନ ଗୁରୁ କେନ୍ତା ଯିବା ହେଲେ ପଢ଼ି, ତାର ତ ଘରେ କାମ ଧନ୍ଦା କରୁଛେ। ଏ ଯାହା ବି ହଉ, ସେଟା ଆଜ୍ଞା ଡକେଇଥିଲେ, ତୁମେ ଯିବ ସେଟା। ହଁ, ସେନେ ଆଜ୍ଞା ଘରୁ କହିଦବ, ଯାଉଛେ ସେ। କିଏ କିଏ ଯିବାର ଅଛି ଯେ? ହଁ, ସେ ତୁମେ, ଲାଇବାନ ଗୁରୁ ଆଉ ତାଙ୍କର ମା। ହଁ, ସେନେ ଯାଉଛୁ, କହିଦବ। ହଉ, ଠିକ୍ ଅଛି। ହଁ, ଯାଉଛୁ। ହଉ। ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ଆଜ୍ଞା, ଜୁହାର। ଜୁହାର, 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 ଜୁହାର। ମାସେ ହେଲା କେନ୍ତା ଲାଇବାନ ଗୁରୁକେ ପଢ଼ି ନି ପଠାବାର ତାହେଲେ ତୁମେ? ଆଜ୍ଞା, କେନ୍ତା ହେବା ଆଜ୍ଞା, ଘରେ କାମ ଧନ୍ଦା କରୁଛେ, ଆମେ ବୁତି ଦୁଖ କରି ଯାଉଛୁ ଆଜ୍ଞା, କେନ୍ତା ହେଲେ ହେବା? ଆଉ ଏଟା ତାର ପାଠ ପଢ଼ବା ଟାଇମ୍ ଥି ତୁମେ ଏଟା କାମ କରେ କହୁଛ ଏଟା ତୁମେ? କଣ ଅସୁବିଧା ହେଇଯାଉଛେ ଆଜ୍ଞା ଘରେ। ଆଉ ତାଙ୍କର ମା କାଁ କରସନ୍ ଏଟା? ମା ବି ମୋର୍ ସହିତ ଯାଏସନ୍ ବୁତି ଦୁଖ ଲାଗି, କେନ୍ତା କରବ? ଆଜ୍ଞା, କଥାଟେ କହେମି? କହୁନ୍, କହୁନ୍। ପାଠ ପଢ଼ି କରି କି ସରକି ଗଲାନ? ଆଜକାଲି ତ କେଡ଼େ ବିଏ ବି ପଢ଼ା ବରଷ ଚଲି ଯାଉଛେ। ଆଜକାଲି ସେ ଯୁଗ ଗଲାନ ଗୋ ମା, ଆଜକାଲି ସେ ଯୁଗ ଗଲାନ। ଆଜକାଲି ସରକାର ଖାଇବା ପିଇବା ନୁ ସବୁ, ଉଢ଼ବା ନୁ ସବୁ, ନିଜର ହାତ ଖର୍ଚ୍ଚା ନୁ ସବୁ କିଛି ଦେଲାନ। ଏ ଯୁଗ ଗଲାନ। ହଉ, ଠିକ୍ ଅଛି, ସେ ଲେବାନକେ ଡାକ, ତାକେ କଥା ଲାଗ୍ମା ତା ସାଙ୍ଗେ ଟିକେ ଯା। ଏ ନି, ଆ, ତମର ଆଜ୍ଞା ଡାକୁଛନ୍। ବୋଲା ତ। ବାପା, ମା, ମୁଇଁ ବି ପାଠ ପଢ଼ମି, ମୁଇଁ ବି ସ୍କୁଲ ଯିମି। ଯେ ନନି, ତୁଇ ପାଠ ପଢ଼ବୁ ଯେ ଆମେ କେନ୍ତା କରମୁ ନନି ଘରେ? ସେ କଥା ମୁଇଁ ନାଇଁ ଜାନେ, ମୁଇଁ ବି ପାଠ ପଢ଼ମି। ହଁ, ସିନେ ପାଠ ପଢ଼ବୁ କହୁଛୁ ବୋଇଲେ କାଲିଠାନୁ ଆଇବୁ ସେ। ହଁ, ସେ ଆଜ୍ଞା, କାଲିଠାନୁ ନନିକେ ପଠାମୁ ସେ ଆଜ୍ଞା। ଠିକ୍ ଅଛେ, ଯେ କାଲିଠାନୁ ତାକେ ପଠେଇ ନେବ। ମୁଇଁ ମେଟ୍ରିକରେ ଫାର୍ଷ୍ଟ କ୍ଲାସ ଆନିଛେଁ। ଫାର୍ଷ୍ଟ କ୍ଲାସ ଆନଲୁ? ହଁ, ଦେଖ, ପେପରରେ ମୋର୍ ଫଟୋ ବାହାରିଛେ। ଇବ ତୋର ପେପରରେ ଫଟୋ ଫେର୍ ବାହାରଲା ନ? ହଁ। ଯାହା ବି ହଉ ରେ ନନି, ଏନ୍ତେ ଆମର୍ ନାଁ ରଖୁଥା, ଇଜ୍ଜତ ମହତ ସବୁ ରଖୁଥା ରେ ନନି, ମା ବୁଆର, ଯାହା ବି ହଉ। ମାକେ ପଛେ କହିଦେସି, ଖୁସି ହଉ। ମା, ମୁଇଁ ମେଟ୍ରିକରେ ଫାର୍ଷ୍ଟ କ୍ଲାସ ନମ୍ବର ଆନିଛେଁ, ଦେଖ ମୋର୍ ଫଟୋ ବାହାରିଛେ ପେପରରେ। ହଁ ରେ ମା, ଏନ୍ତା ପଢ଼ିଥା। ହଁ। ହଁ, ହଁ, ଅଛୁ, ଅଛୁ, କି? ଆମେ ବରଗଡ଼ର ବେଥାନି ସ୍କୁଲ ଆଇଛୁ। ଓ, ବେଥାନି ସ୍କୁଲ କେ? ଆଜ୍ଞା, ଜୁହାର, ଜୁହାର। ଆସୁନ୍, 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 ଘରକେ। ଏ ନନି ମା, ପାଏନ୍ ଦୁଇ ଗ୍ଲାସ ଯା ତ ଆନବୁ ଯା। ନଉନ୍ ଆଜ୍ଞା, ନଉନ୍। ହଁ, ହଁ। ଯେ କେଡ଼େ କାମେ ଆଇଲେ ଇଟା? ଆପଣଙ୍କ ଝିର ଆମେ ଫଟୋ ଦେଖିଲୁ। ସ୍କୁଲରେ ନାଁ ଲେଖାବାର୍ ଲାଗି ଆମେ ତ ଶୁଣୁଥିଲୁ ଆଜ୍ଞା, ବେଥାନି ସ୍କୁଲରେ ବନେ ପଇସା ନଉଛନ୍, କେନ୍ତା ହେଲେ ଲେଖାମୁ ଆଜ୍ଞା? ନାଇଁ, ନାଇଁ, ହେଥିର୍ ଚିନ୍ତା ନା କରୁ, ଆମେ ବୁଝମୁ। ଆପଣ ଖାଲି ଆପଣଙ୍କ ଝିକୁ ପଢ଼ାବାର୍ କେ ପଠଉନ୍। ହଁ, ସେ ଠିକ୍ ଅଛେ, ପଠାମୁ ସେ। ଯେ ତାର୍ ମା କେ, ତାର୍ ନନୀ କେ ଟିକେ ପଚରେଇକିରି ଆପଣଙ୍କୁ କହୁଛେଁ ଆଜ୍ଞା, ବସିଥାଉନ୍। ହଁ, ହଁ। ହଁ। ଏ ନନୀ, ନନୀ ମା, କାହିଁ ଗଲ? ଯେ ବେଥାନି ସ୍କୁଲ ଆସିଛନ୍, ପଢ଼ବୁ ବେଥାନି ସ୍କୁଲରେ ନନୀ? ହଁ। ପଢ଼ବୁ ବେଲେ କେନ୍ତା କର୍ମା ନନୀର୍ ମା, ପଢ଼ାମା? ପଇସା ପତର କଥା କି ଚିନ୍ତା ନାଇଁ କର କହୁଛନ୍ ଷ୍ଟାଫ୍ ମାନେ। ବେଲେ ହେନ୍ତା କହୁଛନ୍ ବେଲେ ଲେଖେଇ ଦିଅ। ହଁ, ସେନେ ଲେଖେଇ ଦଉଛୁ, ଲେଖେଇଦମା କହୁଛେ ସେନେ। ଲେଖେଇଦମା ତ? ହଁ, ହଁ। ଆଚ୍ଛା। ହଁ, ସେନେ ଆଜ୍ଞା, ତମର ବେଥାନି ସ୍କୁଲ ଲେଖାମୁ, କାଏଲ୍ ଯାଇକି ଲେଖେଇଦେମୁ ଆଜ୍ଞା। ତମର ଭରସାରେ ଛାଡ଼ଲୁ ଆଜ୍ଞା। ହଁ, ହଁ, ଏତେ ଚିନ୍ତା ନାଇଁ କର ଆଜ୍ଞା। ହଁ। କଥାବାର୍ତ୍ତା ଟିକେ। ହଁ, ଜୁହାର। କାଁ ହେଲା ରେ ନନୀ? ମୁଇଁ +3 ରେ ଫାର୍ଷ୍ଟ କ୍ଲାସ ନମ୍ବର ଆନିଛେଁ। +3 ରେ ଫେର୍ ଫାର୍ଷ୍ଟ କ୍ଲାସ ଆନଲୁ? ହଁ। ଯାହା ବି ହଉ ରେ ନନୀ। ଫଟୋ ବାହାରିଛେ। ପେପର। ଫେର୍ ଫଟୋ ବାହାରିଛେ? ହଁ। ଏ ବୁଆ, ଯାହା ବି ହଉ ରେ, ଆମର୍ ନନୀର ନାଁ, ଆମର୍ ନାଁ ରଖିଦେଲୁ ରେ ନନୀ, ଆମର୍ ଜିଲ୍ଲାର ନାଁ ରଖିଦେଲୁ, ମା ବାପାର ସବକର ନାଁ ରଖିଲୁ, ଏତ୍କି ମୋର୍ ଧନ୍ୟବାଦ ହେ। ତୋର୍ ମା ସମଲେଇ, ମା ମାହେଶ୍ୱରୀ ତୋର୍ ମୁଡ଼ରେ ଏନ୍ତା ରାହା ରଖିଦଉନ୍ ରେ ନନୀ। ମା କେ କହିଦେସି। ମା ଗୋ, ମୁଇଁ +3 ରେ ଫାର୍ଷ୍ଟ କ୍ଲାସ ନମ୍ବର ଆନିଛେଁ, ଦେଖ ଫଟୋ ବାହାରିଛେ। ତୁଇ ଫାର୍ଷ୍ଟ କ୍ଲାସ ଆନିଛୁ? ହଁ। ହଁ, ତୋର୍ ମା ସମଲେଇ ତୋର୍ ମୁଡ଼େ ଏନ୍ତା ହାତ୍ ରଖିଛନ୍। ଆଉ ଭଲସେ ପଢ଼ବୁ। ହଁ, ଏଥର ମୁଇଁ ଘରେ ରହି UPSC, IAS entrance exam ଲାଗି ପଢ଼ମି, ଆଉ ସ୍କୁଲ ଆଉ କଲେଜ ନାଇଁ ଯାଏନ, ମୁଇଁ ଏଥର ଘରେ ପଢ଼ମି। ଘରେ ପଢ଼ବୁ? ହଁ। ହଁ, ସିନେ ଘରେ ପଢ଼ବୁ ବେଲେ ଦେଖିକି ଭଲସେ ପଢ଼ବୁ, ହେଁ? ହଁ। ହଁ, ଠିକ୍ ଅଛି। ଗାଡ଼ିଟେ ଅଟକିଛି। ଗାଡ଼ିଟେ ଅଟକିଛି? ଯାଏସି ତ ଦେଖି ଆସି କିଏ ଆଇଛି। ଇ ବୁଆ, ଇଟା ଆମର୍ ଲାଇବନ କି ରେ? ଦାଦା, ନମସ୍କାର। ହଁ, ଭଲେ ଥା, ଭଲେ ଥା, ଆସ୍, ଆସ୍, ଆସ୍। ଯେ ଆଏଜ୍ ଏନ୍ତା କେନ୍ତା ହେଇଛୁ, କୋଟ୍ ଫୋଟ୍ ମାରି ହେଇଛୁ, ଫେର୍ ବସ୍ ଥି ନାଇଁ ଆବାର୍, ବସ୍ ଥି ଆବାର୍ କଥା, ତୁଇ କାର୍ ରେ ଆଇଲୁ ନ? ବାପା, ମୁଇଁ IAS ବନିଗଲି, କଲେକ୍ଟର ଚାକିରି ପାଇଗଲି। IAS ହେଲୁ? ଯାହା ବି ହଉ ରେ ନନୀ, ମୋର୍ ନାଁ ରଖିଦେଲୁ, ମୋର୍ ବାପାର ମାର ନାଁ ରଖିଦେଲୁ, ଆମର୍ ଜିଲ୍ଲାର ନାଁ ରଖିଦେଲୁ, ଯାହା ବି ହଉ। ମା କେ ପଦେ କହିଦେ ଭଲସେ ନି। ମା, ନମସ୍କାର। ମା, ମୁଇଁ କଲେକ୍ଟର ଚାକିରି ପାଇଗଲି। ତୁଇ କଲେକ୍ଟର ହେଇଗଲୁ? ତୁଇ କଲେକ୍ଟର ହେଇଗଲୁ, ମତେ ବହୁତ ଖୁସ୍ ଲାଗୁଛେ। ମା ସମଲେଇ ତୋର୍ ମୁଡ଼େ ଏନ୍ତା ହାତ୍ ରଖିଥାଉ। ହଁ, ମୁଇଁ ଏଥର ଘରକେ ବସମି ଯାଉଛେଁ। ହଁ, ସିନେ ଯା। ସେ ତ କଲେକ୍ଟର ଚାକିରି ପାଇଲା, ଯେ ଉପର ପଡ଼ାର ଖୁଡ଼ଖୁଡ଼ୁ କାଁ କହୁଥିଲା ଜାନିଛୁ କି ନି? କହୁଥିଲା, ତୋର୍ ନନୀର ଜୁଇ ଜାଲି ଜାଲି ତୋର୍ ଦିନ ଯିବା, ଭାତ୍ ରାନ୍ଧି ରାନ୍ଧି। ମୋର୍ ପୁଅକେ ଦେଖବୁ, କେନ୍ତା କାର୍ ଥି ମତେ ବସେଇକିରି ଆନବା ଯେ। ହେଲା, ତାର୍ କଥା ମୁଇଁ ଖାଲି ଟିକେ ବୁଝିକିରି ଆସୁଛେଁ, ହେଲା। ମୋର୍ ଇଜ୍ଜତ ମହତ୍ ପକେଇ ଦେଇଥିଲା ତଲେ ପୁରା। ନାଇଁ, ନାଇଁ, ଛାଡ଼ି ଦେଇଥାଅ, ଯାହା ହେଲା ହେଲା। ଆଉ ନାଇଁ। ହେଲା ଯେ, ତୁଇ କହୁଛୁ ବୋଇଲେ ହଁ, ସିନେ, ନାଇଁ ଯେ, ନ, ଉଠେଇ ଦେ। ଅଛୁ। ଚିହ୍ନି ପାରୁଛ କି ନି? ଓ, ସ୍କୁଲର ଆଜ୍ଞା, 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 ଜୁହାର, ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ଆସୁନ୍, ଆସୁନ୍ ଆଜ୍ଞା, ଆସୁନ୍। ଝି କଲେକ୍ଟର ହେଇଗଲେ ତୁମେ ଭୁଲି ଯାଉଛ ମତେ, ହେଁ? ନାଇଁ ଯେ, ହେନ୍ତା କେନ୍ତା ଆଜ୍ଞା, କଲେକ୍ଟର ହେଇଗଲା ଯେ ଆପଣଙ୍କୁ ଭୁଲି ଯିମୁ? ଆପଣଙ୍କର ଲାଗି ସବୁ ହେଇଛେ ଆଜ୍ଞା, କେନ୍ତା ଏନ୍ତା କହୁଛନ୍ ଆପଣ? ଯେ ଘରକେ ଢୁକ କି ନାଇଁ, ବସ ବୋଲିକି ନାଇଁ କହବାର୍, କେନ୍ତା? ଆସୁନ୍ ଆଜ୍ଞା, ଆସୁନ୍, ଆପଣଙ୍କୁ କେନ୍ତା ନାଇଁ ବସନ୍? ଆପଣଙ୍କର ଲାଗି ସବୁ ହେଇଛେ। ଠିକ୍, ଠିକ୍, ଠିକ୍। ଆସୁନ୍, ଆସୁନ୍, ବସୁନ୍ ଆଜ୍ଞା, ବସୁନ୍। ଏ ନନୀର ମା, ପାଏନ୍ ଗ୍ଲାସେ ଆନବା, ଆଜ୍ଞା ଘରେ ଆଇଛନ୍। ଆଜ୍ଞା, ନଉନ୍, ନଉନ୍। ଖାଲି ପାଏନ୍ ପୁରା ଦେବ କି ଝି ସାଙ୍ଗେ କଥା ଟିକେ ଲାଗିଦେବ? ନାଇଁ, କେନ୍ତା ନାଇଁ ଲାଗିଦେବୁ ଆଜ୍ଞା, ଲଗାମା ନା। ଡାକ, ଡାକ, ଟିକେ ଡାକ। ହଁ, ଡାକି ଦଉଛୁ ଆଜ୍ଞା। ଏ ନନୀର ମା, ଯା ତ ନନୀ ଟିକେ ଡାକି ଆ। ଡାକିଛନ୍। Congratulations, ma'am. Ma'am, ନମସ୍କାର। ସାର୍, ଆପଣ ମତେ ନମସ୍କାର କରୁଛନ୍। ଆଜି ମୁଇଁ ଗୁଟେ କଲେକ୍ଟର ହିସାବେ ନୁହେଁ, ଆପଣଙ୍କୁ ଗୁଟେ ଷ୍ଟୁଡେଣ୍ଟ ହିସାବେ କିଛି କହେବାର୍ ଲାଗି ଚାହୁଁଛେଁ। ଆଜି ମୁଇଁ ଜାଣା ବି ଅଛେଁ, ଆପଣଙ୍କର ଲାଗି ଅଛେଁ। ଆପଣ ଯଦି ସେଦିନ ମତେ ଇନ୍ସପାୟାର ନା କରିଥିତେ, ତାହେଲେ ମୁଇଁ ଇହାଦେ ଗୁଟେ ଡ୍ରପ୍ ଆଉଟ୍ ଷ୍ଟୁଡେଣ୍ଟ ହେଇଯାଇଥିତି। ଆପଣଙ୍କର ଲାଗି ଆଜିକା ମୁଇଁ କଲେକ୍ଟରର ଜାଗାରେ ଅଛେଁ, ନାଇଁ ତ ନାଇଁ ଥିତି। ଆଜି ମୁଇଁ ଏତେ ବଡ଼ ଚାକିରି ପାଇଗଲି ବୋଲି ଆପଣ ମତେ ଜୁହାର କରୁଛନ୍, ଆପଣ ମତେ ନମସ୍କାର କରିକରି ବଡ଼ ନା କରୁନ୍। ଆଜ୍ଞା ନମସ୍କାର। ଆମେ ଯେନ୍ ଭୁଲ କରିଛୁ, ସେ ଭୁଲ ଆପଣମାନେ ନାଇଁ କରୁନ୍। ଆଉ ଛୁଆମାନଙ୍କୁ ପାଠ ପଢ଼ବାର୍ ଲାଗି ସ୍କୁଲକେ ପଠଉନ୍। କାଣା ଜାନି ପାରିଲେ ତ? ପାଠ ବତାସି। ବାସ୍।